ପଛେ ହେନ କେନ ଥିବ କହତିନ। କେନେ ଥିମି? ହଏ, ହଏ। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ନେଇ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ନେଇ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। ନେଇ ଦେବୁ ଧୋକା ଗୋ ଦୂତୀ, ନେଇ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନେଇ ଦେବୁ ଧୋକା ଗୋ ଦୂତୀ, ନେଇ ଦେବୁ ଧୋକା। କଦମ ତଲେ ଟାକିଥିବୁ ସୁନା ଗୋ, ଏ ମୋ ରାଜା ଗୋ, ମୁଇଁ ଆନମି ରାଧିକା। ତଲେ ବସିଥିମି ଦୂତୀ ଗୋ, ମୋର ପୁଟକି ଗୋ, ମୋର ଠୁକି ଗୋ, ମୋର ପେରି ଗୋ, ନେଇ ଦେବୁ ଗୋ ଧୋକା। ହଁ, ଦେ ଗଲାନ। ବନେ ଦୂର ଯିବା ତା। ଆଁ? କାଁ ବୋଲଛୁ ଗା? ମା ବୋଲବୁ। କାଁ ବୋଲଛୁ? ପର୍ସନାଲ ମ୍ୟାଟର, ପବ୍ଲିକ। ନାଇଁ, ଏନ୍ତା ନାଇଁ ଗୋ, ଏନ୍ତା ନାଇଁ। କାଁ ବୋଲଛୁ କହ? ହଁ? ମୋର୍ ଜୀବନ ଆଉଛେ, ଯାଉଛେ। ହଁ ଗୋ, ଆନି ଦେମି। ଯେତିଙ୍ଗାରେ ଆରେ ଗୋଡ଼ୁ କେଚେଇ। ମରି ନି ହସି ଦେବୁ ରେ ନୁନି, ହେନ୍ତା ବିପଦ କରୁଛେ ଜନ୍ତୁ। ହଁ? ଭୁକା ସୁଜା ଶୁଇଲା ବି କାହ୍ନେ। ହେ ଭଗବାନ, ଫେର୍ ଆଲା ନ। କାଁ ବୋଲଛୁ? ଗୋ। ଆଁ? ଇଥର ପିଲାକେ 11ଟା ସେନ୍ ଲାଗିଥିଲା। ଆର୍ ଅଧରାତ୍ରି ଆଇକେ ପଇସା ଲାଗି ମରି ଯାଉଛେ ବୋଲବି, ହେଲା? ମୁଇଁ ଆଗ ହେ ତୋର ବୁଆ କଣା କାଣି କି ନାଇଁ। ତୋର ଦୁଃଖର କଥା କହୁ। ଫେର୍ କାଣା ଦୁଃଖ ହେଲା ଗୋ? ମା ଗୋ, ତୋର ମା ଉଇଲୁଲା ଖାଇଥିଲା କାଁ ବସି? ହେନ୍ତା ହେ କନ୍ୟାରେ ନୁନି ଦେଖିଛି ତ। ଇ ଦେଖି ବସି। ଆଗେ। ଓ! ମୋର୍ ସାଙ୍ଗେ ଖା, ମୋର୍ ମକର ଘରକେ ଯିମା ଚାନ୍। ମୋର୍ ସାଙ୍ଗେ ଯିବୁ ବଏଲେ ତୋତେ କଖାରୁ ଗୁଡ଼ା ଦୁ ମଗେଇ ଦେମି। କାଁ କରବି କଖାରୁ? ଭାଜି କିରି ଖାଇବୁ। କଖାରୁ ନାଇଁ। କେନ୍ତା? ସେଟା ମଗେଇ ଦେବୁ। କାଣା? ମୁଇଁ ଯେନ୍ଟା ଅଛେ ଭଲ୍ ଜିନିଷ ମଗେଇ ଦେମି ବିନା ସାରଟା। ମୁଇଁ କାଁଥି ଲାଗି ଡରୁଛେ ଜାଣିଛୁ ଯିବା ଲାଗି? କାଁ ହେଲା ଯେ? ଇ ଏରିଆରେ ପରେ ଭାଲୁ ହେଇଛନ୍, ଧରିକିରି କେଡ଼କେଡ଼ି ଦେସନ୍। ଏ ମା, ହେ ଭାଲୁ ନି କେଡ଼କେଡ଼ନ୍, ଖାଲି ଧରସନ୍ ନ। ଏ ମା ଗୋ, ଭାଲୁର୍ ହାବଡ଼େ ପଲେ ଆଇବୁ ଫିରବୁ ଘରକେ। ମାମୁ ଗୋ, ଆଗ କେନ୍ତା କରି ଯିମି ରାଧାରପୁର? ଆଗ କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁ ମୋର, ଗୋ ମାମୁ ମୋର। ଆଗ ଲାଗୁ ଅଛେ ମତେ ଡର ଡର। ଘର ଲୁକେ ଡଁଡ଼ ଦେଖି ଯାଇଛନ୍ ରେ ବୋଲଥିବେ, ଇ ଖାଡ଼ୁକୁ ଅଚିନ୍ତା ଆସିଛନ୍। ହେଲେ ଏନ୍ତା ଲୁକ ମତେ ଭଲ୍ ଲାଗ୍ସି ନାଇଁ? ପଛେ ଦେଖବୁ ଶୁଇ ଦେବୁ। ଜାଗା ନାଇଁ ଛାଡ଼ବୁ ବସି। ମାମୁ ଗୋ, ଆଗ କେନ୍ତା କରି ଯିମି ରାଧାରପୁର? କେନ୍ତା କରି ଯିମି ରାଧାରପୁର? ହେ ଗୋ ମାମୁ ମୋର, ଗୋ ମାମୁ ମୋର। ଲାଗୁ ଅଛେ ମତେ ଡର ଡର, ଲାଗୁ ଅଛେ ମତେ ଡର ଡର। ହଏ ଗୋ ମାମୁ ମୋର, ଗୋ ମାମୁ ମୋର। ଓ! କାଥି ଲାଗି ଡର ଲାଗୁଛେ ଗେ? ଆଗ ଗପେ ଜାନିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଏ ଗପେ ଜାନିଛନ୍ ଦୂତୀକେ ଗୋ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର। ହଏ ଗୋ ମାମୁ ମୋର, ଗୋ ମାମୁ ମୋର। ହେତି ଲାଗି କଥାରେ କହେସନ୍, ଯାର୍ ବୁଆ ଯେନ୍ତା, ତାର୍ ପୁ ବି ହଉଛେ ହେନ୍ତା କାଁ ଗୋ? ହଏ ପୁତା। ହେ କୃଷ୍ଣଚନ୍ଦ୍ର ଭଗବାନ ପଠେଇଦେଲା ତାନ୍ ରାଧାନୀକେ କାନ। ହେଲେ ଆମର ମାନ୍ୟରେ କାଣା ଅଛେ ଜାନିଛୁ? କାଣା ଅଛେ? ଆଗ ରାଧା ମାଇ ଅଟେ ତାର ଗୋ, ସେ ହେବା ମୋର ମକର ମା, ସେ ହେବା ମୋର ମକର। ଏ ରାଧା ମାଇ ଅଟେ ତାର ଗୋ, ସେ ହେବା ମୋର ମକର ମା, ସେ ହେବା ମୋର ମକର। ଉଗ୍ରସେନ କରେ ବିଚାର, ଉଗ୍ରସେନ କରେ ବିଚାର, ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ଆଗୋ ତେହୁଁ ଦୂତିକା ସତ୍ୟରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ, ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଏ ମୋର ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଆର୍ ରାଧାକୁ ଭେଟିଲି ହେମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ନାଇଲୋ, ମକର କି କାରଣେ ସଖୀ, ଆର୍ ପଚାରନ୍ତି ନାଇଁ ମା, ମକର କି କାରଣେ ସଖୀ। ମକର ଲୋ, ଆର୍ ଆଜି ବିଦା କଲ ମୋର ପୁର। ମକର ଲୋ, କେଭେ ନାଇଁ କି କାଲେ ନାଇଁ ଭାଇ, ଆଜି କେନ୍ତା କରି ସୁର୍ କଲେ ରାଇଲେ ବୋଲଛେ। ଏ ମା, ମୁଇଁ କାହିଁ ଯାଏସି ରେ ମା? କାହିଁ ଯିବ ଲୋ? କାହିଁ ଆଇଛ ତୁମେ ନାଇଁ ଜାନବା? ନାଇଁ, ନାଇଁ। କାହିଁ ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ? କେନ୍ତା କେନ୍ତା ବୋଇଲେ ଜର ତ ଟିକେ ହଉଥିଲା କହିଲେ ନା। ଏଟା ତ ସୁର୍ ପାନୁ ଯେନ୍ତା ତେତେଲ, ଆମ୍ବୁଲ, ଆଚାର, ଚଟନି ଟିକେ ଥଏନୁ, ଆର୍ ଆମର ମରନ ହରିଆର ସାଙ୍ଗେ ଆଇନୁ। କାଁ କରବା ଲାଗି? ଚଟାବାର ଲାଗି। କାଁ କରବା ଯେ? ଚୁଡ଼ମୁଡ଼ ପରଛା ଲାଗବା। ଆର୍ କେନ୍ତା ଲାଗବା? ତ ଲାଗବା। ଏ, ଭଲ୍ ଲାଗ୍ସି ପରେ ଲୋ। ଜର ତ ବାନୁଥିଲେ ପାଞ୍ଚ ଲୁକ ସନ୍ତ ମା, ଆମୁ ତେତେ ଚାଟି ଦେଲେ ଥିର୍ ପାଞ୍ଚ ଆସି ବସନ୍। ଭଲ୍ ଲାଗ୍ସି। ସତେ କେଁ? ହେଲେ ଗୁଟେ କଥା ଲୋ ଭାଇ। କାଇଁ ନା? କାଣା ଜାନିଛ? କତେ? ଆଜି କେନ୍ତା ବର୍ଷା କେନ୍ତା କରୁଥିଲା ଜାନିଛ? ଏ ମା ଗୋ। ଭୁର୍ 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 କରିଥିଲା ନ, ଆର୍ ଦୁଇ ମକର ଭେଟ୍ ହେଇ ନାଇଁ ପାରିଥିତା। ସେଥିଲାଗି କହୁଛେ, ଆର୍ ସରାବନ ଚରିଆତି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବୋଉଲ। ହଏ, ହଏ। ହ୍ୟାଲୋ। ଆର୍ ସରାବନ ଚରିଆତି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବୋଉଲ। ଏ ତୁମେ କି ରାତି କେନ୍ତା ଢଙ୍ଗେ ଆଇଲ? କହିଲା ତୁମେ କି ରାତି କେନ୍ତା ଢଙ୍ଗେ ଆଇଲ? ହଏ, ହଏ। କହ, କହ, ହଏ, ହଏ। ଆର୍ ସରାବନ ଚରିଆତି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବୋଉଲ। ଆର୍ ସରାବନ ଚରିଆତି ବାଜୁଛେ ମାଦଲ ରେ ମକର, ମକର, ମକର। ଡମର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଅଇଲା ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ଲୋ, ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମନି। ଆର୍ ପଟିଆ ଡଲିଆ ପିଛା ମନକେ ନେସି ଘିନି। ଆର୍ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମନି। ଆର୍ ପଟିଆ ଡଲିଆ ପିଛା ମନକେ ନେସି ଘିନି। ଆର୍ ବସ ତୁମର ହେଇଥିବା 16 କି 17 ଲୋ ମକର, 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 ମୋର ମକର। ଆର୍ ବସ ତୁମର ହେଇଥିବା 16 କି 17 ଲୋ ମକର, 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 ମୋର ବୋଲ। କେ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ହକର କେନ୍ତା ଢଙ୍ଗେ ଆଇଲ? ଆର୍ ଗୁଟେ କଥା ଗୋ ମାମୁ, କାଣା ଜାନିଛ? ଆର୍ ଦିହିକେ ଜାନି ଟାନି ଟାନି ବାର ଗାତର ଶାଢ଼ୀ। ଆର୍ ପିନ୍ଧେଇଛ ଗଲା ଜୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି ବାର ଗାତର ଶାଢ଼ୀ। ଆର୍ ପିନ୍ଧେଇଛ ଗଲା ଜୁତି ନାଇଁ ଦିଶୁ। ଆର୍ କେବକେ ନାଇଁ ଗଲା ତୁମର ଲଗର ଛପର ଲୋ ମକର, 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 ମୋର ବୋଲ। ଆର୍ କେବକେ ନାଇଁ ଗଲା ତୁମର ଲଗର ଛପର ଲୋ ମକର, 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 ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଯେ ମକର ଲୋ, ମତେ ଆର୍ ପାଗୁଲା ନାଇଁ କର ଭାଇ, ଆର୍ କାଁ ହେଲା ଏଇଟା ଯେ ମତେ ଖୁଲା ଖୁଲି କରି କହିଦିଅ। ଏ, କାଁ ହେଇଛେ ନାଇଁ ଜାନବାର୍? ନାଇଁ ଲୋ। ସତ ନାଇଁ ଖିଜତ ତ, ଏ? ନାଇଁ, କହ, କହ। ଆଲୋ କୃତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମତେ ପେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ହଇଲେ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆଗା। ଆର୍ ତୁମ ଠାରେ ତାଙ୍କର ବଳିଛି ମନ, ଶ୍ଵେତ ପୁରୁଷ ବ୍ରହ୍ମଣ। ଭାଇ ଖାଇନା, ମାନେ କଥା ମାନେ କହୁଛନ୍ ପଟ ମୋର ବଜେ ନାଇଁ କହନା ବା। ବୁଝଲ କି ନି? ନାଇଁ ବୁଝା, ଆମେ ଏନ୍ତା କଥା ମାରତା ମାନେ। ନାକେ ମାଇକିନାଟେ ହେଇଛନ୍ ଗୋ। ଉଲୁ ଲୁ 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 ଚୁଟ ବଲେ ନି ବୁଝବା। ଡାଇରେକ୍ଟ କହିଲେ ବୁଝବେ ନାଇଁ କାଏଁ? ଆଜି ସେ ହରିର ସଙ୍ଗେ ବିହାରୀ ରଙ୍ଗେ ମା କରେଲୋ। ଆଜି ସେ ହରିର ସଙ୍ଗେ ବିହାରୀ ରଙ୍ଗେ ମା କରେଲୋ ମକର। ପୂର୍ବ ଭାଗ୍ୟଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗେଲୁ। ଆରେ ପାପ ଚରିତ୍ର କାଙ୍ଗୁ ଶିଖିଲୁ? ଏ ମା ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାଙ୍ଗୁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ବଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ବଣଜା। ଆର୍ ତାଙ୍କ ନାମେ କାଙ୍ଗୁ ନ ପାଇଲ ଚରଣ କୁହ ଏ ବାଣୀ। ଏ ମୋର୍ ହୃଦୟ କମ୍ପନ କେଉଁଛି ଜାଣ ସଜନୀ ରେ ସଜନୀ। ଏ ମୋର୍ ମନ୍ଦିର ଯାଏ ଚଳିଲ ମକର। ଆରେ, ଭୁଲିଆ ପିଲା। ଭଞ୍ଜା ହାରି କଥା ଶୁନଲୁ? କାଁ ବୋଇଲେ? ନା ଲୋ, ତୁମର କାଁ ନିଜର ଭଞ୍ଜା? ହକ୍ ଭଞ୍ଜା? ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? ଶହେ ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକିରି ପାନ୍ ପିଇବୁ ତାହା। କା, ଗୁੜ ଧୁଇକିରି କାଁ ଯେ ମା ଗୋ? କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି, ରୁକ୍ ଦୁକ୍ କରସି। ଆର୍ କାଁ ହେସି? ନାଇଁ ଜୁଟିଲାଟା ଜୁଟସି। ଆର୍ କାଁ ଆର୍ ହେସି? ଛୁଆ ପିଲା ନାଇଁ ହଉଥିଲେ ଛୁଆ ପିଲା ହେସନ୍। ଦେଖୁଛ ଗୋ, ଏ ଭଞ୍ଜା ବଛରା ମାନକୁ ନୁବୁର ଛୁଆ ପିଲା ହେସନ୍। ମୁଇଁ କହି। ଏଇ, ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ନି ଓଟେ ଦାନା ଧରା ନାଇଁ ଦିଏ। ଯାହା ବି କମାବୁ, ଭୁର୍ ଭୁର୍, ଭୁର୍ ଭୁର୍, ଭୁର୍ ଭୁର୍ ଉଡ଼ି ଯିବା। କେନ୍ତାରେ ନାଇଁ ରହେବା, ରାତକ 3-3 ହଜାର, 4-4 ହଜାର, 5-5 ହଜାର ବୋଲବୁ ନା ଗୋ ମାମୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଅଛନ୍, ମହ ଅଛନ୍। ନାଇଁ ହେଲା ଦ୍ରବ ଜୁଟସି, ଆକାଶ ଉତରା ଛିଡ଼ସି, ହେନ ଟାହନା ଥିଦଲେ ଟେମ୍ପ, ହେନ ଟାହନା ଥିଦଲେ ଟେମ୍ପ, ହେନ ଟାହନା ଥିଦଲେ ଟେମ୍ପ, ହେନ ଟାହନା ଥିଦଲେ ଟେମ୍ପ। ଆଗ ଯିବା କାଁ ସେ ବେଟିଆନ ଘାଁ, ଆଗ ପାନ୍ ପିଉ। ଓହୋ, ତୁଇ ନାଇଁ ଛିଉଁ ଗା, ମୁଇଁ କେନ୍ତାରେ ବେଟେଇ କରଛେଁ, ବତରେ ପାନ୍ ପିଇସୁ ଗୋ। ଏ, ଚାଲ ଯିମା, ଚାଲ। ନାଇଁ ଯାଉଁ ଲୋ। କାଁ ହେଲା ଯେ ନାଇଁ ଯାଅ? ତମେ ନାଇଁ ଜାନି ପାରବାର ହେ ପିଲାକେ ମୁଇଁ କାଁ ବୋଲସି ଯେ। କାଁ ବୋଲସ କହ ତ? କାଁ ବୋଲସି ଜାନିଛ? ହଏ। ଏ ମୋର୍ ବିଟପି ଲୋ, ଆର୍ କାହ୍ନୁ ମୋର୍ ହେବେ ଭଣଜା। ହଏ, ହଏ, ବଇଲା। ଏ ମୋର୍ କପଟି ରେ, ଆର୍ କାହ୍ନୁ ମୋର୍ ହେବେ ଭଣଜା। ଏ ମୋର୍ ମଙ୍ଗଳସୂତ୍ର ଶଙ୍ଖାକୁ କାହିଁକି ଦେଗୁଛୁ ଲଜା? ସତେ ମକର, ଏ ମୋର୍ ବିଟପି ରେ, ଆର୍ କାହ୍ନୁ ମୋର୍ ହେବେ ଭଣଜା। ଏ ମୋର୍ କପଟି ରେ, ଆର୍ କାହ୍ନୁ ମୋର୍ ହେବେ ଭଣଜା। ମକର ଲୋ। ଆର୍ ସତୀ ତ ବଳେ ସାବିତ୍ରୀ। ସେ ତ ସଂସାରେ ରଚିଲା କୀର୍ତ୍ତି ମା, ସେ ତ ସଂସାରେ ରଚିଲା କୀର୍ତ୍ତି। ଆର୍ ସତୀ ତ ବଳେ ସାବିତ୍ରୀ। ସେ ସତ ସଂସାରେ ରଚିଲା କୀର୍ତ୍ତି ଲୋ, ସତ ସଂସାରେ ରଚିଲା କୀର୍ତ୍ତି। ଆର୍ ସୋମନ ସଦନୁ ନିଜ ପତି କରିଥିଲେ ରକ୍ଷା। ସୋମନ ସଦନୁ ନିଜ ପତି କରିଥିଲେ ରକ୍ଷା। ଏ ମୋର୍ ବିଟପୀରେ, ଆର୍ କାନୁ ମୋର୍ କେବେ ଭଣଜା। ଏ ମୋର୍ କପଟୀରେ, ଆର୍ କାନୁ ମୋର୍ କେବେ ଭଣଜା। ଏନ୍ତା ନାଇଁ ସେ, ନିଜର ସତୀତ୍ୱପଣ ନଷ୍ଟ ହେଲେ କାଣା ହେସି ଜାନିଛ? କାଁ ହେସି? ଆର୍ ସତୀତ୍ୱ ଗଇଲେ ନଷ୍ଟ, ଆର୍ ସାତ ଜନ୍ମ ବିଧବାର କଷ୍ଟ ମା, ସାତ ଜନ୍ମ ବିଧବାର କଷ୍ଟ। ଆର୍ ସତୀତ୍ୱ ଗଇଲେ ନଷ୍ଟ ଲୋ। ସାତ ଜନ୍ମ ବିଧବାର କଷ୍ଟ ଲୋ, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲଖ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖା। ଏ ମୋର୍ ବିଟପୀରେ, ଆର୍ କାନୁ ମୋର୍ କେବେ ଭଣଜା। ଆଚ୍ଛା ରେ। ଏ ମୋର୍ କପଟୀରେ, ମୋର୍ ଲମ୍ପଟୀରେ, ଆର୍ କାନୁ ମୋର୍ କେବେ ଭଣଜା। ସେଥିଲାଗି କଥାରେ ପରେ ଅଛି, ପତି ଗୁରୁ ପତି ପରମ ବାନ୍ଧବ, ପତି ସେବା ନାରୀ ଧର୍ମ, ପତି ଗତି ମୁକ୍ତି ଅର୍ଚ୍ଚନାରେ ମତି। ପତି ମାନେ ନିଜର ସ୍ୱାମୀକେ ଯଦି ସେବା କରୁଥିବ ବଏଲେ, ଜାନିଛ କି ନି, କେତେବେଲେ ବିପଦ ଆପଦ ନାଇଁ ଆସେ, ନିଜ ସୁଲକ୍ଷଣୀ ହୋଇକରି ରହେବ। ଜାନିଛ କି ନି ମକର? ଆର୍ ସବୁବେଲେ ଲାଖ କାଚ ତମର ବଜ୍ର ହୋଇକରି ରହେବ। ହେତି ଲାଗି ତ ମୁଇଁ ଯାଇ ମୋର ମୁନସ ତାହିଁ, ମୋର ମୁନସ ଯାଇ ମୁଇଁ ତାହିଁ। ନା, ନା ଗୋ। ଆର୍ ତମେ କେନ୍ତା ସେ କହୁଛ ଯେ ତମର ମୁନସକେ ଛାଡ଼ି କରି ସେ ପିଲାନେ ବୋଲୁଛ? କାଇ, କାଇ, ଲମ୍ପଟି। କେନ୍ତା କହୁଛ ତମେ? ଏ, ଏ, ଏ ମା, ରହ ରେ, ରହ, ରାସ୍ତାଘାଟ କ୍ଲିୟର କର। ହେନ୍ତା କାଏଁ? ଆର୍ ପତି ସେବା ପତ୍ନୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ଲୋ, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ପତି ସେବା ପତି ଧର୍ମ। ଆଚ୍ଛା ରେ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ଲୋ, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ବୃଥା ହେବ ନାରୀ ଜନ୍ମ ଉଗ୍ରସେନ ରହେ। ଆର୍ ବୃଥା ହେବ ନାରୀ ଜନ୍ମ ଉଗ୍ରସେନ ରହେ ଶିକ୍ଷା। ଏ ମୋର୍ ବିଟପୀରେ, ଆର୍ କାଙ୍ଗୁ ମୋର୍ କେବେ ଭଣଜା। ଏ ମୋର୍ କପଟୀରେ, ମୋର୍ ଲମ୍ପଟୀରେ, ମୋର୍ ବିଟପୀରେ, ଆର୍ କାଙ୍ଗୁ ମୋର୍ କେବେ ଭଣଜା। କାଣା ସେଟା? ଆମେ ନାଇଁ ଯାଉଁ, ଆମେ ନାଇଁ ଯାଉଁ। ଯେ ଭାଇ ଖାଇ, ପରା ମରି ଯାଉଛ।